ଜ୍ୟାକ୍ ସ୍ପାରୋ। ତୁଇ ନାଇଁ ଜାନୁ ମୁଇଁ କେ? ଜ୍ୟାକ୍ ସ୍ପାରୋ, ଜ୍ୟାକ୍ ସ୍ପାରୋ, ମୁଇଁ ପୁରା ମେଣ୍ଟାଲ। ଘିଚି କର ତୋର ମୁଡର ବାଲ। ଉଲ୍ଟା ପୁଲ୍ଟା ଘେସରେ ଦେବି, ବାହାରି ଯିବା ପିଠିର ଛାଲ। समझ में आया क्या? ଆମର ଭୋଲା ଦାଦା ଆସିଛନ୍ ଆଜି ଆମର ନାଟରେ ହିରୋଇନ ରୋଲ ଲାଗି। ଆଉ ଫୁଲ ଏଣ୍ଟରଟେନମେଣ୍ଟ ହଉଛେ, ବହୁତ ଭିଡ଼ ଅଛେ ତ ମସ୍ତି ବୋଇଲେ ଫୁଲ ମସ୍ତି ନା। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ଶ୍ରବଣ କୁମାର ନାୟକ। ଗାଁ ହଉଛେ ଆମର ଏରିଆ ଆଜି ଆସିକରି ଯାହାକି ଅଭିନୟ କରୁଛନ୍। ଆଉ ତାଙ୍କର ଅଭିନୟ ମାନେ ମଝିରେ ଦେଖିଲି, ଏବେ ବହୁତ ଖୁସି ଲାଗଲା। ଆଉ ତାଙ୍କର ଏବେ ଏଣ୍ଟ୍ରିଟା ବି ଅଛେ, ଆଉ କେନ୍ତା ଲାଗ୍ବା ଟିକେ ଦେଖମା। ଆଜି ପୁରା ଫୁଲ ମଜା ଫୁଲ ମସ୍ତି କରୁଛନ୍। ସମସ୍ତଙ୍କେ ମୋର୍ ନମସ୍କାର। Welcome to my YouTube channel Bhola Shankar Official 35। ଆଜି ମୁଇଁ ଏନ୍ତା ଖାସ୍ ଲୋକ୍ ଗୋଟେ ପାଖେ ଆଇଛେଁ, ଦେଖାମି ଆସନ୍ କିଏ ଯେ। ହାଏ, ହ୍ୟାଲୋ, ନମସ୍କାର। ମୁଇଁ ଜ୍ୟାକ୍ ସ୍ପାରୋ ବରଗାଁର। ତ ଆଜି ଭୋଲା ଦାଦା ଆସିଛନ୍ ଆମର ହିରୋଇନ ରୋଲରେ। ତ ବହୁତ ମସ୍ତି ମଜା। କେନ୍ତା କହେବାଟା ମୋକେ। ତ ହଁ ଆଜ୍ଞା, ଆମର ଭୋଲା ଦାଦା ଆସିଛନ୍ ଆଜି ଆମର ନାଟରେ ହିରୋଇନ ରୋଲ ଲାଗି। ଆଉ ଫୁଲ ଏଣ୍ଟରଟେନମେଣ୍ଟ ହଉଛେ, ବହୁତ ଭିଡ଼ ଅଛେ ତ ମସ୍ତି ବୋଇଲେ ଫୁଲ ମସ୍ତି ନା। ତ ତମର ପରିଚୟ ଟିକେ ଦେଇଦିଅ। ହଁ, ତ ଦାଦା, ମୋର୍ ପରିଚୟ ହଉଛେ ପୁନିତ କୁମାର ଶାହ। ମୁଇଁ ବରଗାଁର। ଆଉ ବରଗାଁ ନାଟକରେ ଗୋଟେ କମେଡି ଅଭିନୟରେ, ତାମାନେ କମେଡିଆନ ହିସାବେ ମୁଇଁ ଅଭିନେତା କରସି, ଯେନ୍ଟା କି ମୋର୍ ନାଁ ହଉଛେ ଜ୍ୟାକ୍ ସ୍ପାରୋ। ହଁ, ଯେ ତମେ ଯେନ୍ ଯେନ୍ ଭାଇରାଲ ନେଇ ଥିଲା କେ ତମର ଡାଇଲଗ ଗୋଟେ, ସେଟା ଟିକେ କହିଦିଅ। ଭାଇରାଲ ତ ଦେଖ, ଆମର ଶିବ କମେଡି ଗୋଟେ ହେଇଥିଲା, ଆଉ ଗୋଟେ ଯେନ୍ଟା ତାମାନେ ଟ୍ରେଣ୍ଡିଂରେ ଆସିଥିଲା। ହଁ। ଓକେ, ତ ଆମର ଯେନ୍ ଟ୍ରେଣ୍ଡିଂରେ ଆସିଥିଲା, ସେ ଟିକେ ର୍ୟାପ୍ ସଙ୍ଗ ଅଛେ, ହଁ। ସେ ର୍ୟାପ୍ଟା କହୁଛେଁ। ହଁ। ଜ୍ୟାକ୍ ସ୍ପାରୋ, ତୁଇ ନାଇଁ ଜାନୁ ମୁଇଁ କେ? ଜ୍ୟାକ୍ ସ୍ପାରୋ, ଜ୍ୟାକ୍ ସ୍ପାରୋ, ମୁଇଁ ପୁରା ମେଣ୍ଟାଲ। ଘିଚି କର ତୋର ମୁଡର ବାଲ। ଉଲ୍ଟା ପୁଲ୍ଟା ଘେସରେ ଦେବି, ବାହାରି ଯିବା ପିଠିର ଛାଲ। समझ में आया क्या? ବସ୍ ଏତ୍କି ଥିଲା ନା। ତ ଏଟା ଇନଷ୍ଟାଗ୍ରାମରେ ତ ଆପଣମାନେ ଶୁଣିଥିବେ। ତ ବରଗାଁ ନାଟ ନେ ଏଟା କେତେ ବର୍ଷ ହେଲା ତମେ କରୁଛ? ଏଟା ହଉଛେ ଗୋଟେ ବର୍ଷ, ଫାର୍ଷ୍ଟ ଇୟର ଏଟା। ବର୍ଷରେ ଯାହା ଆପଣମାନଙ୍କର ପ୍ୟାର ମିଲିଛେ ତ ବହୁତ ବହୁତ ଖୁସି ଲାଗୁଛେ, ଏତେ ପ୍ୟାର ଏତେ କମ୍ ଟାଇମରେ। ତ ଅଶେଷ ଅଶେଷ ଧନ୍ୟବାଦ ସେଥିର୍ ଲାଗି। ଧନ୍ୟବାଦ ଭାଇନା। ଆର୍ ଦେଖା ହେମା ନୂଆ ବ୍ଲଗ ଗୋଟେ। ନୂଆ ବ୍ଲଗରେ ସିଓର ଆସମା। ଠିକ୍ ଅଛି। ଫ୍ରେଣ୍ଡସ୍, ଏବେ ମୁଇଁ ଜଣେ ଲୋକ୍ ପାଖେ ଆସିଛେଁ। ବେଶୀ ସେମାନେ ବି ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଅଛନ୍, କୋଦବେଡ଼ା ନାଟରେ ରୋଲ୍ କରସନ୍। ତାଙ୍କର ନାଁ ହେଲା ଏସ୍ କେ ପତି। ଆସନ୍ ଦେଖଉଛେଁ, ଦେଖନ୍, ମୋର୍ ପାଖେ ଅଛନ୍। ଆଉ ନମସ୍କାର ଦର୍ଶକ ବନ୍ଧୁ। ଆଉ ଆଜି ତ ବହୁତ ଖୁସି ଲାଗୁଛେ, ଯାହାକି ଆମର ଭୋଲା ଦାଦା, ଯାହାକି ଆମର ଏରିଆର ଆଜି ବରଗାଁ ନାଟରେ ଅଭିନୟ କରିଛନ୍। ଆଉ ଆଜି କେନ୍ତା ଏଟା ବୋଇଲେ ବରଗାଁ ନାଟରେ ଏଟା ଆସଲା ଆକ୍ଚୁଆଲି? ଏଟା ତାଙ୍କର ହିରୋଇନର କାଣା ଗୋଟେ ପ୍ରୋବ୍ଲେମ୍ ହେଲା କି ମୋକେ ଡାକଲା କି ମୁଇଁ ଆସିଲି। ଆଚ୍ଛା, ବୋଇଲେ ଆଗରୁ କରିଥିଲ ନା କି କେନ୍ତା ଏଇଟା? ଟୋଟାଲ ନାଇଁ କରିଥି, କାଲି ଡାକଲେ ଆଜି ଆସିଲି। ଆଚ୍ଛା, ଆଉ ବହୁତ ଖୁସି ଲାଗୁଛେ ଯାହାକି ଆମର ଏରିଆ ଆଜି ଆସିକରି ଯାହାକି ଅଭିନୟ କରୁଛନ୍। ଆଉ ତାଙ୍କର ଅଭିନୟ ମାନେ ମଝିରେ ଦେଖିଲି, ଏବେ ବହୁତ ଖୁସି ଲାଗଲା। ଆଉ ତାଙ୍କର ଏବେ ଏଣ୍ଟ୍ରିଟା ବି ଅଛେ, ଆଉ କେନ୍ତା ଲାଗ୍ବା ଟିକେ ଦେଖମା। ଆଜି ପୁରା ଫୁଲ ମଜା ଫୁଲ ମସ୍ତି କରୁଛୁଁ। ଆଉ ତମକେ ଆଜି କେନ୍ତା ଲାଗୁଛେ ବୋଇଲେ ଆମର ଏରିଆର ନାଟ, ଯାହାକି ଆମର ବରଗାଁ ନାଟ ଆସି? ବଢ଼ିଆ ଲାଗୁଛେ ମୋକେ। ମୁଇଁ ବି ଫାର୍ଷ୍ଟ ଟାଇମ୍ ଆସିଛେ ଇ ଏରିଆକେ, ବୋଇଲେ ପ୍ରୋଗ୍ରାମ ତ କରିଥିଲି ନା, ଇ ଏରିଆର ନାଟ ନେ ନାଇଁ କରିଥିଲି। ନିହାତି, ନିହାତି। ଆଉ ଯାହାକି ଆଜି ତ ବରଗାଁ ନାଟରେ ବୋବାଲ ଛୁଟୁଛନ୍ ଯାହାକି ଦାଦାଟା। ଆଉ କାଣା କହେମା ତା? ଲୋକ୍ ବି ବେଶୀ ଅଛନ୍। ନିହାତି। ଆମର ଏଣ୍ଟ୍ରି ଦେଖମା, ଚାଲ। ନିହାତି, ଚଲନ୍ ଦେଖମା। ଆର୍ ଜଣେ ଲୋକ୍ ପାଖେ ବି ଯିମା ଦାଦା। ଦେଖ, ଆମର କୋଦବେଡ଼ା ନାଟର ପେଡ୍ ମାଷ୍ଟର, ଆମର ଟିକୁ ଦା ଆମର ପାଖେ ଅଛନ୍। ଦାଦା, ନମସ୍କାର। ନମସ୍କାର ଭାଇ, ଜୟ ସୀତାରାମ। ଭଲ ଅଛ? ପୁରା ଭଲ। ଆଜି ପ୍ରୋଗ୍ରାମ କେନ୍ତା ଲାଗୁଛେ ବରଗାଁରେ? ପ୍ରୋଗ୍ରାମ ବଢ଼ିଆ ଲାଗୁଛେ। ତମର ପ୍ରୋଗ୍ରାମ ମାନେ କେବେ କେବେ ଅଛେ? ଆମର ପ୍ରୋଗ୍ରାମ ଆଜି ଆସ୍ନୁ ଘର୍, ତାପରେ ପରଦିନକେ ଅଛେ। ହଁ। ଠିକ୍ ଅଛେ ଦାଦା, ହଁ। ଆର୍ ଭେଟମା ଆମର ଏଣ୍ଟ୍ରି। ବିଲକୁଲ, ବିଲକୁଲ, ଆସ। ଏଣ୍ଟ୍ରି ସିନ୍ ପଲେଇ ଆସଲା ନା। ଦେଖ, ଲୋକ୍ ମାନେ ବି ବେଶୀ ଅଛନ୍। ଆମର ଦାସୀ ମାନେ ଏଣ୍ଟ୍ରି କରବେ ଏବେ। ତ ଦେଖ, ଆମର ବରଗାଁ ନାଟର ହିରୋ ମୋର ପାଖେ ଆସିଗଲେ ନା। ହାଏ। ହାଏ। କେନ୍ତା, ଭଲ୍ ଅଛ? ଭଲ୍, ତମେ ଯେ? ମୁଇଁ ବି ପୁରା ଭଲ୍ ଅଛେ ନା। ତମର ଏଣ୍ଟ୍ରି ସରଲା ନା କେଁ? ଏଣ୍ଟ୍ରି ସରଲା ନା, ମୋର ଏବେ ତମର ବାକି ଅଛି ଆଉ। ହଏ, ହଏ। ଆମର ଦର୍ଶକ ମାନକେ ଟିକେ ତୁମର ପରିଚୟ ଦେଇଦିଅ। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ମୋର ନାଁ ହଉଛେ ଶ୍ରବଣ କୁମାର ନାୟକ। ଗାଁ ହଉଛେ ସନ୍ନ୍ୟାସୀ କୁଣ୍ଡାମାଲ, ଜୁନାଗଡ଼ ବ୍ଲକ, ଜିଲ୍ଲା କଳାହାଣ୍ଡି। ଆଜି ବରଗାଁରେ ନାଚ ହଉଛେ, ଆମେ କରୁଛୁଁ, ଲୋକ୍ ବି ବେଶୀ ହେଇଛନ୍। ବେଶୀ, ବେଶୀ ଦର୍ଶକ, ପୁରା ମାହୋଲ ପୁରା ଗରମ ଅଛେ, ପୁରା ବେଶୀ ଭିଡ଼ ଅଛନ୍। ମୁଇଁ ବି ଫାର୍ଷ୍ଟ ଟାଇମ୍ ଏ, ତାଙ୍କର ସାଙ୍ଗେ ବି ଫାର୍ଷ୍ଟ ଟାଇମ୍ କରବି, କେନ୍ତା ହେବା ଯେ। ମୁଇଁ ବି ଫାର୍ଷ୍ଟ ଟାଇମ୍, ଆମର ଏଇଟା ଫାର୍ଷ୍ଟ ଟାଇମ୍ ଏ। ଠିକ୍ ଅଛେ, ଆଗକେ ଆର୍ ବି ଅଛେ, ଦେଖମା। ଆଗେ ଆଗେ ଅପଡେଟ୍ ଦଉଛୁ, ନାଟ କେନ୍ତା ହଉଛେ, ନାଇଁ କେଁ?